ଜୁହାର। ଆଜର ଭିଡିଓରେ ମୁଇଁ ଆପଣମାନକେ ପିଏମ କିଷାନ ଯୋଜନାର ଦୁଇଟା ବଡ଼ ଖବର ବାବଦେ କହେବି। ତ ଖବର ଜାନବାର ଆଗଲିର ନୁ ଆପଣମାନକେ ଗୁଟେ କଥା କହେବାକେ ଚାହୁଁଛେଁ। ଯଦି ଆପଣମାନେ ନୂଆ କରି ଆମର ଚ୍ୟାନେଲକେ ଦେଖୁଛ, ତାହେଲେ ଚ୍ୟାନେଲକେ ଗୁଟେ ସବସ୍କ୍ରାଇବ କରିଦିଅ, ବେଲ୍ ଆଇକନ୍ ଉପରେ କ୍ଲିକ୍ କରି କରି ଯଦି ଭିଡିଓ ଟିକେ ବି ଭଲ ଲାଗବା, ଭିଡିଓକେ ଲାଇକ୍ କରିଦେବ, ସେୟାର କରିଦେବ, କେନ୍ତି କି ଅଲଗା ଲୋକମାନେ ଜାନି ପାରବେ ଆର୍ ଆଗକେ ଏନ୍ତି ଭଲ ଭଲ ଇନଫରମେସନ ମିଲି ପାରବା। ତ ଏବେ ଜାନମା ଯେନ୍ଟା କି ପିଏମ କିଷାନ ଯୋଜନାର ପହଲା ଅପଡେଟ୍। ତ ଆପଣମାନେ ଜାନିଥିବେ, ପିଏମ କିଷାନ ଯୋଜନା ପଇସା ଆଗକେ ମିଲବାକେ ଯାଉଛେ, 16 ନମ୍ବର କିସ୍ତି। ତ କେବେ ମିଲବା? ତ ଆପଣମାନେ ଆଗରୁ ବି ପିଏମ କିଷାନ ଯୋଜନା ଟଙ୍କା ପାଇଛନ୍ ବୋଇଲେ ଆପଣମାନେ ଜାନିଥିବେ ଯେ ଯେନ୍ଟା କି ପିଏମ କିଷାନ ଯୋଜନା ଥାର୍ଡ କିସ୍ତି ଡିସେମ୍ବରରୁ ମାର୍ଚ୍ଚ ମାସ ଭିତରେ ମିଲସି। ତ ଆଗକେ ଆସୁଛେ ଭୋଟ ଇଲେକ୍ସନ, ତ ହେଥିର୍ ଲାଗି ଯେନ୍ଟା କି ଇ ଜାନୁଆରୀ, ଫେବୃଆରୀ, ମାର୍ଚ୍ଚ, ତ ଫେବୃଆରୀ ଲାଷ୍ଟକେ ନାଇଁ ହେଲେ ମାର୍ଚ୍ଚ ମାସରେ ଯେନ୍ଟା କି ପିଏମ କିଷାନ ଯୋଜନା ଟଙ୍କା 16 ନମ୍ବର କିସ୍ତି ମିଲିଯିବା। ତ ଆପଣମାନେ ଯଦି ପିଏମ କିଷାନ ଯୋଜନା ଟଙ୍କା ପାଉଛନ୍ ବୋଇଲେ ଆପଣମାନକେ ପିଏମ କିଷାନ ଯୋଜନା ଟଙ୍କା ଜଲଦି ମିଲବାକେ ଯାଉଛେ। 2 ନମ୍ବର ଅପଡେଟଟା ଆସୁଛେ ଯେ ଯଦି ଆପଣମାନେ ପିଏମ କିଷାନ ଯୋଜନାର ଯେନ୍ଟା କି ଇ-କେୱାଇସି ନାଇଁ କରବାର ତା ହେଲେ ଇ-କେୱାଇସି କରିନଉନ୍। କାଏଁ କି ଯଦି ଇ-କେୱାଇସି ନାଇଁ କରବେ, ନାଇଁ କରଲେ ଆପଣକେ ଇ ଟଙ୍କାଟା ନାଇଁ ମିଲେ। ତ ଜଲଦି ଜଲଦି ଯେନ୍ ମାନେ ଇ-କେୱାଇସି ନାଇଁ କରବାର, ସେମାନେ ଇ-କେୱାଇସି କରିନଉନ୍, କାଏଁ କି ଆପଣକେ 16 ନମ୍ବର କିସ୍ତି ଟଙ୍କା ମିଲି ପାରବା। ତାର ସଙ୍ଗେ ଆପଣମାନକେ ଗୋଟେ ବୋନସ୍ ଅପଡେଟ୍ ମିଲୁଛେ, ଯେନ୍ଟା କି ପିଏମ କିଷାନ ଯୋଜନାର ଯେନ୍ ଅଛେ ରେଜିଷ୍ଟ୍ରେସନ, ଆପଣମାନେ ଯାଇକରି ଆପଣଙ୍କର ସିଏସସି ସେଣ୍ଟର, ଗ୍ରାହକ ସେବା କେନ୍ଦ୍ରନେ କି ଆପଣଙ୍କର ଜନସେବା କେନ୍ଦ୍ରନେ ଯାଇକରି ଆପଣ ରେଜିଷ୍ଟର କରିପାରବେ ଆଉ ପିଏମ କିଷାନ ଯୋଜନା ଟଙ୍କା ମିଲି ପାରବା। ଯେ ଆଗକେ ଭୋଟ ଆସୁଛେ, ତ ଫଟାଫଟ କାମ ହେଇଯିବା। ତ ଇଟା ଥିଲା ଆଜିର ଅପଡେଟ୍, ଆପଣମାନେ ଜାନି ପାରତେ ପିଏମ କିଷାନ ଯୋଜନା ବାବଦନେ। ତ ଯଦି ଆପଣମାନକେ ଭିଡିଓ ଭଲ ଲାଗିଛେ, ଭିଡିଓକେ ଲାଇକ୍ କରୁନ୍, ଚ୍ୟାନେଲକେ ସବସ୍କ୍ରାଇବ କରୁନ୍, ବେଲ୍ ଆଇକନ୍ ଉପରେ କ୍ଲିକ୍ କରି କରି ଅଲ୍ ନୋଟିଫିକେସନ ଉପରେ କ୍ଲିକ୍ କରିଦଉନ୍। ତ ଆଜିର ଲାଗି ଏତ୍କି, ଜୁହାର।